ଆଜିର୍ ଦୁଇଟା ଘଟଣା ଘଟଲା। ତାର୍ ପରେ ମୁଇଁ ବିଜି ଥିଲି, 2 ବଜେରୁ ଆମକୁ ଗାଡ଼ି ନି ମିଲୁଥି, JCB ନି ମିଲୁଥି। ବଏଲେ JCB ନି ମିଲୁଥି, କିନ୍ତୁ ସନ୍ଧ୍ୟାରେ ଲାଷ୍ଟରେ ଗୁଟେ JCB ମିଲଲା। ଆମେ ଗୁଟେ ଷଣ୍ଢ ବଲଦକେ ତାପଲୁ। ତାର୍ ବାଦ୍ ମୁଇଁ ମୋର୍ ସାଙ୍ଗମାନେ ମତେ କିଛି ପେପର ପଠେଇଥିଲେ ପୂର୍ବ ଓଡ଼ିଶାର, ଯେନ୍ଟା ଦେଖଲେ ମାନେ ପଶ୍ଚିମ ଓଡ଼ିଶାର ତାମାନେ ଯିଏ ବି କହେବା ଯେ ତାମାନେ ଇଟା ଗୁଟେ ମାନେ କେନ୍ ପ୍ରକାର ତାମାନେ ଇଂରେଜ ଶାସନ ବି ମାନେ ବିତିଗଲେ। ଆରେ କଟିଆ ମାନେ, କମ୍ ସେ କମ୍ ନିଜର ସରମ କର, ଯେନ୍ ମାନେ ଉପକୂଳରେ ଜିଉଛ, ଇ ପଶ୍ଚିମ ଓଡ଼ିଶାରେ ଜିଉଛ ତମେ ମାନେ। ମୁଇଁ ହେଲେ ନି ହେଲେ ଇ ବର୍ଷା ହଉଛେ, ବର୍ଷାରେ ଗୁଟେ ଭିଡିଓ ବନାବାର୍କେ ବାଧ୍ୟ ହେଲି, କେବେ ନି ବନେଇଥେଇ। ମୁଇଁ କହେବାର୍କେ ଚାହୁଁଛେ ଯେ ଯେତେବେଲେ ଆଜିର୍ ଯେନ୍ ତମେ ମୁଇଁ କମେଣ୍ଟ ବକ୍ସରେ ମୁଇଁ ସେଟାକେ ମୁଇଁ ପେପର କଟିଂକେ ଦଉଛେଁ ଯେ ବହୁତ ବର୍ଷା ହେଇଛେ, କିନ୍ତୁ ପୂର୍ବ ଓଡ଼ିଶାରେ ବେଗନ ନୁ ଧରିକରି ବନ୍ଧାକୋବି ତ କ୍ଷୟକ୍ଷତି ହେଇଛେ ବୋଲିକରି ପେପରରେ ଛାପିଛ। ମାନେ ମୁଇଁ ତ ଗୁଟେ ଚାଷୀ, ମାନେ କହେବାର୍କେ ବି ମତେ ଖରାପ ଲାଗୁଛେ ଯେ ମୁଇଁ ଗୁଟେ ଚାଷୀ ଛୁଆ ଏ। ଯେନ୍ ଆମେ କୋଶଲ ଆନ୍ଦୋଳନ କରୁଛୁଁ, ପଶ୍ଚିମ ଓଡ଼ିଶାରେ ଖଣି ଖାଦାନ ନୁ ଧରିକରି ଚାଷୀ ମାନକର୍ ମାନେ ଧାନ ନୁ ଧରିକରି ସବୁ କିଛି ହଉଛେ, କପା ନୁ ଧରିକରି ଧାନ ତକ୍ ହଉଛେ, ପଶ୍ଚିମ ଓଡ଼ିଶାର ସୁନାର ଭଣ୍ଡାରେ ସେ ସବୁ କିଛି ଲୁଟୁଛ, ତାର୍ ସତ୍ତ୍ୱେ ବି ଆମେ କିଛି ନି କହେବାର୍। କିନ୍ତୁ ଆଜ୍ ଯେତେବେଲେ ଇ ପୋଷ୍ଟକେ ଦେଖଲି, ଯେତେବେଲେ ପେପର କଟିଂକେ ଦେଖଲି, ମତେ ମୋର୍ ଭାଇଟେ ପଠାଲେ ଆଉ କହେଲେ, "ନେତ୍ରା ଭାଇ, ଦେଖ କେନ୍ ପ୍ରକାର ଲେଖିଛନ୍" ବଏଲେ। 12 ତାରିଖ ସୁଦ୍ଧା ରିପୋର୍ଟ ମାଗିଛନ୍ ଯେ ବନ୍ଧାକୋବି, ବେଗନ ଧରିକରି ତାକର୍ ଧାନ କେତେ ନକସାନ ହେଇଛେ। ମାନେ ପଶ୍ଚିମ ଓଡ଼ିଶାର ଲୋକ୍ ମାନେ କାଣା ଆମେ ଘୁଷୁରା କି କୁକୁର? ଯେନ୍ ମାନେ ଆଜ୍ ମୁଇଁ ଯେନ୍ ମୋର୍ ମା ମାଉସୀ ମାନକୁ କହୁଛେଁ, ଯେନ୍ ମାନେ ନବୀନ ପଟ୍ଟନାୟକ କି ପାଣ୍ଡିଆନ ଆସି 200 ଟଙ୍କାରେ ତମେ ମାନେ ଗାଡ଼ିଟେ ଟାକେ ବସିକରି ମାନେ ଡାଇରେକ୍ଟ ପଲେଇ ଯାଏସ, ସେମାନେ ମତେ ମୁଇଁ ତାଙ୍କୁ ପ୍ରଶ୍ନ କରୁଛେଁ, ପୂର୍ବ ଓଡ଼ିଶାରେ ବ୍ୟାଙ୍କଟେ ଯଦି ଅଗର ମୁତି ବି ଦେବା ବଏଲେ ତମେ ସେ ନବୀନ ପଟ୍ଟନାୟକ କିନ୍ଦ୍ରି ବୁଲବା ଯେ କେତେ ପୂର୍ବ ଓଡ଼ିଶାରେ କେତେ କେନ୍ଦ୍ରାପଡ଼ା ବୁଲଲା କି କଟକ ବୁଲଲା ଆଉ କାଣା ବୁଲଲା ବୋଲିକରି କହେସନ୍। ମୁଇଁ ସମ୍ବଲପୁରୀ ଭାଷାରେ କହିଛେଁ, ଯଦି କାହାକେ ଖରାପ ଲାଗ୍ବା ବଏଲେ ଲାଗୁ, ଲେକିନ୍ ଦରଦ ହେଇଛେ ବଏଲେ କହୁଛେଁ ଯେ କମେଣ୍ଟ ମତେ ଭାଇମାନେ କଲେ ଯେ ପୂର୍ବ ଓଡ଼ିଶାରେ ଯଦି ଅଗର ବ୍ୟାଙ୍କଟେ ଅଗର ପିସାବ କରିଦେବା ବଏଲେ ନବୀନ ପଟ୍ଟନାୟକ, ପାଣ୍ଡିଆନ ବୁଲି ଯାଏସନ୍। ପାଣ୍ଡିଆନ ତ ନି ବୁଲି, କିନ୍ତୁ ବୁଲବା ବି କାଏଲ୍ ମୁଖ୍ୟମନ୍ତ୍ରୀ ହେଲେ। କିନ୍ତୁ ଆଜ୍ ଯେତେବେଲେ ପଶ୍ଚିମ ଓଡ଼ିଶାର ସବୁ ଚାଷୀମାନକର୍ ଧାନ ପେଟା ପଡ଼ିଛେ, ବାହାଲେ ମାଲେ ପେଟା ପଡ଼ିଛେ, ସେ ଚାଷୀମାନକର୍ ଦିହେଁ ଯେନ୍କ ମାନେ ମଣ୍ଡିରେ ବି ମାନେ ତାଙ୍କର୍ ଧାନ ପଡ଼ିଛେ, ସେନ ମଣ୍ଡିରେ ମାନେ ମିଲର୍ ମାନେ ହସୁଛନ୍। କେନ୍ତା ଲାଗୁଥିବା ସେ ଜୀବନ, କେନ୍ତା ଲାଗୁଥିବା ସେ ଛାତି? ଗୁଟେ ଚାଷୀ, ମୁଇଁ ଗୁଟେ ଚାଷୀ ପରିବାରର ଛୁଆ ଏ। ମୁଇଁ ଆଜ୍ ବି ଜାନିଛେଁ, ମୁଇଁ ଆଜ୍ ବି ଚାଷ୍ କରସି। ଚାଷୀ ପରିବାର, ମୁଇଁ ଆନ୍ଦୋଳନ କଲେ ବି ମା ମାଟି ଲାଗି ଅଲଗ୍ କଥା ଏ। ମୋର୍ ଭାଇମାନେ ଜାନିଛନ୍ ମୋର୍ ଇ ଅଞ୍ଚଳରେ ଥିବା। କିନ୍ତୁ ଯେନ୍ ଏ ଜିନିଷଟା ପେପରରେ ବାହାରଲା, ବ୍ୟୁରୋ ହେଡ୍, କାଣା ବ୍ୟୁରୋ ହେଡ୍ ବୋଲିକରି ବାହାରିଛେ। ମାନେ ଭାବ ଯେ ପଶ୍ଚିମ ଓଡ଼ିଶାରେ କାଣା ଅଛେ ସମ୍ପତ୍ତି, ଖାଦାନ ଧରିକରି ସବୁ କିଛି ଥିବାର ସତ୍ତ୍ୱେ ବି କିନି ସବୁ କିଛି ସେମାନେ ହ୍ୟାମ୍ପର କରି ରଖିଛନ୍। କିନ୍ତୁ ଆମର୍ ଲୋକ୍ ଆଜ୍ ବି 200-500 ଟଙ୍କା ଲାଗି ଆଉ ଭାତ୍ ଆଉ ଡାଲମା ଆଉ ଚିକେନ୍ ଟିକେ ଲାଗି ବୋଲିକରି କେନ୍ ରାଲିଟେ ହେଲେ ପଲେଇ ଯାଉଛନ୍। ସେ ରାଲି ତ ନି ପଲାବାର୍, ସେମାନେ ଇ ଅଞ୍ଚଳର ଖଣି ଖାଦାନ ବିକୁଛନ୍। ଅଧିକା କହେବାର୍କେ ନି ଚାହେଁ ଯେ ଯେନ୍ ପ୍ରକାର ଇମାନେ ଅନ୍ୟାୟ କରିଛନ୍, ଆଉ ଇଥିର୍ଲାଗି ତ ଲଢ଼େଇ ସୁନିଶ୍ଚିତ ହେବା, ରେଡ଼ି ଅଛୁ। କିନ୍ତୁ ଯେତେବେଲେ ରାତି ରେତ୍ ହେଇଗଲା, ମତେ ସୋସିଆଲ ୱାର୍କ କରବାର୍କେ ମୁଇଁ ପୋଷ୍ଟ କରିଥିଲି ଟିକେ ଆଗନୁ, ମୁଇଁ ଭିଡିଓ ବି ବନାବାର୍କେ ଆଜ୍ ନି ଚାହିଁତି। ବର୍ଷାରେ ଭିଜି ଭିଜି ଭିଡିଓ ବନଉଛେଁ, ବର୍ଷା ହଉଛେ, ଝିମ୍ ଝିମ୍ ବର୍ଷା ହଉଛେ, ବୋଲେ କ୍ୟାମେରା ଦିଖୁ ନି ଦିଖୁ। ମାନେ ଇ ଝାରସୁଗୁଡ଼ା ଜିଲ୍ଲାରେ ବର୍ଷା ହଉଛେ, ଇ ଅଞ୍ଚଳରେ ମୋର୍ ବେଲପାହାଡ଼ ଅଞ୍ଚଳରେ ବର୍ଷା ହଉଛେ। କିନ୍ତୁ ଜାଣା ବି ହଉନ ଆଗକେ ଇଥିର୍ ମାନେ ଲଢ଼େଇ, ଯେନ୍ ଗୁଟେ ଗୁଟେ ଚାଷୀର ଲଢ଼େଇ, ଇ ମା ମାଟିର୍ ଲାଗି ସମାନ ଏ। ଆଉ ଇ ଯେନ୍ ମାନେ ଇ ଅଞ୍ଚଳକେ ବିକୁଛ, ଯେନ୍ ମାନେ 200 ଟଙ୍କା, 500 ଟଙ୍କାରେ ନିଜର ମା ମାଟିକେ ବିକୁଛ, ସେମାନେ ମାନେ କମ୍ ସେ କମ୍ ଜାଗୃତ ହୁଅ। ଏତ୍କି କହେମି, ଜୁହାର, ଜୟ ମା ସମଲେଇ, ଜୟ କୋଶଲ।